ମଲା ଯେ ଖାରଗଦା ତେ ଶୁଇଲା ତୁଇ କେନ ଶୁଇବୁ? ମତେ ଏବାର କୁକୁର ତୁମର ମନ ହେସି ଯେ ତୁମେ ଚାହିଁ ପାରି ଯାଇ ପାରସ। ଆରୁ ନି ହେମୁ। ନା ଲୋ ବହୁ। କୁହ ଗା। ମା କରି ଯୁଗର କଥା ତୁମକେ ବାବୁ ପଚରଉଛନ୍ ଲୋ। ନାନୀ। କାହାର ଘରେ ଜନମ ହେଇଛ? ତମର କାଣା ଖାଉଥିଲ? ନାଭିକେ କେଁଥି କାଟିଥିଲେ? ତୁମର ମା ବାପା ନା କେନା? ଆଟା କେନ୍ ପୁରାଣ ଥି ଅଛେ ବୋଲେ କହିଦିଅ। ବାବୁ କଲି ଯୁଗର କଥା ପଚରିଛନ୍। ହଏଲୋ। ନନୀ। ଓ। ଦ୍ୱାପର ଯୁଗରେ ତ ତୁମେ ମରିଗଲ। ହଏ। ହେଲେ କଲି ଯୁଗେ କେନ୍ ରୂପେ ତୁମେ ଜନମ ହେଇଛ ବୋଲଛନ୍। ଆର୍ କେନ ଅଛ, ସୋର ସୁତର ବି ନାଇଁ ବ୍ୟବହାର କରେ। ନନୀ ଲୋ। ଓ। ବାବୁ ଯେତେବେଲେ ସୁରେଶ ବନେ ଶାଲିଲତା ତଲେ ମରିଗଲେ। ହଁ। ବାବୁ ଦାରୁ ବ୍ରହ୍ମ ରୂପରେ ହଏ। ପୁରୀ ନେ ଜଗନ୍ନାଥ ହେଇକରି ପୂଜା ପାଇଲେ। ହଁ, ହଁ। ନନୀ, ଓ। ମୁଇଁ ଯେତେବେଲେ ବୃନ୍ଦାବନରେ ମରିଗଲି, ହଁ। ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଏ। ନନୀ, ଓ। ଇ କଲି ଯୁଗେ ତୁମେ କେନ୍ ରୂପେ ଜନମ ହେଇଛ ବୋଲଛନ୍। ହଏଲୋ। ବାବୁ କଲି ଯୁଗର କଥା ପଚରିଛନ୍। ହଏ। ମା ବୋଲେ ଶୁଣୁଥ ବୋଲ। କହିଦିଅ, ଖିରି ମାନଙ୍କର କଥା ନି ଲାଗୁ ଆମେ। ହଏ ଗୋ, ଆମେ ଯେତେ ଖିଜୁଛୁ। ଆଉ ନାଇଁ। ଆର୍ ତୁମେ ବୋଲେ, ହଏ। ଆମେ ନି ଖିଜତା ହେ। ଏମାନେ ଦା ଭଲିଆ ଛାଟଟା। ଆର୍ ମିର୍ଚା ଲଗେ ସୁତରଟା। ହେବା ନାଇଁ। ଖିସଉତା। ଗୁଟେ ଘାଇ କା ଡାକି ଯାତି ମୁଇଁ। ବାବୁ କଲି ଯୁଗର କଥା ପଚରିଛନ୍। ହଏଲୋ। ମା ବୋଲେ ଶୁଣୁଥ ବୋଲ। କହିଦିଅ ଲୋ। ତୁମର ମା ବାପା ନା କାନା ବୋଲଛନ୍। ହଁ। ତୁମର ନାଭି କାଥି କଟା ହେଇଥିଲା ବୋଲଛନ୍। ହଁ। ତୁମେ କାଣା ଖାଇଛ ବୋଲଛନ୍। ହଁ। ଏଇଟା କେନ୍ ପୁରାଣରେ ଅଛେ ବୋଲଛନ୍। ହଁ, ହଁ। ବୋଲେ ଶୁଣୁଥ ବୋଲ। କହିଦିଅ ଲୋ। ଶୁଣ ମୋର କଲିର ଉତ୍ପତ୍ତି। ଆରେ ଶୁଣ ମୋର କଲିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ଆରେ ସ୍ୱାମୀ ପଠାଇଲେ ମତେ ବାବୁ, ମୁଇଁ ଜନ୍ମିଲି ଧରାରେ ସତେ। ଆରେ ସ୍ୱାମୀ ପଠାଇଲେ ମତେ, ବାବୁ ମୁଇଁ ଜନ୍ମିଲି ଧରାରେ ସତେ। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଶୁଣ ମୋର କଲିର ଉତ୍ପତ୍ତି। ନନୀଲା, ମୋର୍ ସ୍ୱାମୀ ମତେ ପଠେଇଥିଲେ। ହଁ। ଯ ଧରା ପୃଥିବୀକେ ଜନମ ହେଇକରି ବୋଲି କରି। ବଏଲ। ନନୀ, ଓ। ଯେତେବେଲେ ମୁଇଁ ଧରା ପୃଥିବୀରେ ଜନମ ହେଲି, ହଁ। ନନୀ ଲୋ, ଓ। ମୁଇଁ ଛୋଟ ଛୁଆଟେ ହେଇକରି ହଁ। ସେ ପଦ୍ମପତ୍ରରେ ଖେଲୁଥିଲି। ହଁ, ହଁ। କି ମୁଇଁ ଭୀମ ଭାଇ ରୂପେ ଜନମ ହେଇଥିଲି। ହଁ, ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଧନେଶ୍ୱର ଦେଖି ମତେ, ବାବୁ ଗୋ ଗୃହକୁ ନେଲେ ତୁରିତେ। ଆରେ ଧନେଶ୍ୱର ଦେଖି ମତେ, ବାବୁ ଗୋ ଗୃହକୁ ନେଲେ ତୁରିତେ। ଆରେ ସତବତୀ ମୋର ମାତା କୁଲେ ଧରିଲେ ଝଟତି। ହଏଲା। ଆରେ ସତବତୀ ମୋର ମାତା କୁଲେ ଧରିଲେ ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀଲା। ହଁ। ଧନେଶ୍ୱର ମୋର ପିତା। ହଁ। ସେଇ ପଦ୍ମବନକେ ଯାଇକରି, ବଏଲ। ସେଇ ପଦ୍ମପତ୍ରରୁ ମତେ ପାଛୋଟି କରି ଆନିକରି, ହଁ। ନେଇକରି ମୋର ସତ୍ୟବତୀ ମାତାକେ ଦେଇଦେସନ୍। ବଏଲ। ଯେ ମୋର ସତ୍ୟବତୀ ମାତା ମତେ ଟୋପ କରି କୁଲେ ଧରସନ୍। ନି ଧରବେ, କେନ୍ତା କରବେ? ବାବୁ ବଲିଥିଲେ, କେନ୍ ଅସ୍ତ୍ରରେ ତୁମ ନାଭି କଟା ହେଇଛେ ବୋଲଛନ୍। ବଏଲ। ନନୀ, ସେ ଅସ୍ତ୍ର ନା କହେବ ବୋଲଛନ୍। କହିଦିଅଲ। ଆର ସୁବର୍ଣ୍ଣ କଟାରି ଧରି ଏ ମୋଟ ନାଭି କାଟିଲେ ଶ୍ରୀହରି। ଆର ସୁବର୍ଣ୍ଣ କଟାରି ଧରି ଏ ମୋଟ ନାଭି କାଟିଲେ ଶ୍ରୀହରି। ଆର କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଆର କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀଲୋ, ହଁ। ସୁବର୍ଣ୍ଣର ଚକୁରେ ଯେତେବେଲେ ମୋର୍ ନାଭିକେ କାଟି ଦେସନ୍, ହଁ। ସେନୁ ମୁଇଁ କ୍ଷୀର୍ ନାଇଁ ପାଇକରି, ବଏଲ। କେତେନି କେତେ କାନ୍ଦି ବସି। ହଁ। ଯେ ସେ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ବଏଲ। କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆର୍ ସ୍ତନେ କ୍ଷୀର ବାହାରିଲା, ଥାଏ ମନ କରି ଶାନ୍ତି। ସତେ କେଁ? ଆରେ ସ୍ତନେ କ୍ଷୀର ବାହାରିଲା, ଥାଏ ମନ କରି ଶାନ୍ତି। ଶୁଣ ମୋର କଲିର ଉତ୍ପତ୍ତି। ନନୀ, ମୋର୍ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ହଏ। ଧର୍ମ ଦେବତାକେ ଯେତେବେଲେ ଗୁହାରି କରସନ୍, ହଁ, ହଁ। ମୋର୍ ମାତାର ସ୍ତନରେ ଯେତେବେଲେ କ୍ଷୀର ହେଲା, ହଁ। ସେ କ୍ଷୀରକେ ମୁଇଁ ପାନ କରିଥିଲି। ଜୀବର ବଚଲା ବି ଲାଗିଥିବା ରେ। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ? ହଁ। ପୁରାଣର ନାଁ କହିଦେବ ବୋଲିଛନ୍। କହିଦିଆଲ। ନନୀ। ହଏ ଗୋ। ଆର୍ ଅଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। ଆର୍ ଅଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆର୍ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ନନୀ, ବାବୁ କାଣା ବୋଲିଥିଲେ ଜାନିଛ? ହଁ। ତିନି ଯୁଗ ଗଲା ବିତି, ତୁମେ ମୋର ଜୀବନର ସାଥୀ। ନନୀ, ସତ୍ୟ, ତ୍ରେତୟା, ଦ୍ୱାପର। ହଁ, ହଁ। ନନୀ ଲୋ, ସତ୍ୟ ଯୁଗରେ ମୁଇଁ ଲକ୍ଷ୍ମୀ ହେଇଥିଲି, ହଁ, ହଁ। ସତ୍ୟ ତ୍ରେତୟାରେ ମୁଇଁ ସୀତା ହେଇଥିଲି, ହଁ। ଦ୍ୱାପର ଯୁଗରେ ମୁଇଁ ରାଧା ହେଇଥିଲି। ହଁ। ଇ କଲି ଯୁଗେ କେ ରୂପେ ଅଛ ଲୁକି କରି ମୋର୍ ସାଙ୍ଗେ ଭେଟ ନାଇଁ ପଡ଼ି ବୋଲଛନ୍। ହଁ। ନନୀ ଲୋ, ଇ କଲି ଯୁଗରେ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ହଁ, ହଁ। ନନୀ, ମୁଇଁ ଭୀମ ଭୋଇ ରୂପେ ଜନମ ହେଇଛେଁ, ଆର୍ ବାବୁ ଅନାଦି ପୁରୁଷ ହେଇଛନ୍। ହଁ, ହଁ। ଇ ବାବୁ ନିଜେ ମତେ ଭୀମ ଭୋଇ କରିଥିଲେ। ନନୀ, ନାହେଲେ ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଁ, ହଁ। ନିଜ ବାବୁ ମତେ ଭୀମ ଭୋଇ କରିଛନ୍। ହଁ, ହଁ। ଆର୍ ତାପନେ ଅନାଦି ପୁରୁଷ ହେଇଛନ୍। ହଁ। ଚାରି ଯୁଗେ ମୁଇଁ ବାବୁର ସାଙ୍ଗେ ଅଛେଁ। ହଏଲ। ବାବୁ ତିନି ଯୁଗେ ବୋଲଛନ୍ ସିନେ। ହଁ, ହଁ। ବାବୁର ସାଙ୍ଗେ ମୁଇଁ ସାଙ୍ଗେ ସାଙ୍ଗେ ଚାରି ଯୁଗେ ଅଛେଁ ମୁଇଁ। ହଏଲ। ଅଲେଖ ପୁରାଣରେ ଅଛେ, ହଁ, ହଁ। 91 ପୃଷ୍ଠାରେ ଅଛେ। ହଁ, ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଅଇଁଠୁ ଗୁରୁ ନିକେ ଛୁକୁରମାଲକେ ଯିବ ଯେ ଆନବ ବୋଲ। ଯେନ୍ଟା ପଚରେଇଥିଲ ହେଟା ହେଲା। ହେଲା। କି ବୋଲ? ଯେନ୍ଟା ପଚରେଇଥିଲ ହେଲା କି ନି ହେ ଗୋ ଛେଲ ବହଲିଆ? ବଚ୍ଚା ହେଲା, ହେଲା, କବାଟ ଖୋଲି। ନନିଲା। ଏତେ ଜଲଦି। କାଁ ହେଲା ଗୋ, ଦହି ମହି ଟିକେ ଦେ ତ ଚାଟମୁ। ସେ ବର୍ତ୍ତିଆ ଯେତେ ମଲମଲ ତି ପରଲା ବୁହି ଜହ ମଲମଲ ହଉଛେ। ଦହି ଟିକେ ଦେବ ଗୋ। ପରଲା ବୁହି ଆଘ ଆଘ ଯିବା, ବର ଘରିଆ ପଛେ ଯିବା। ଓଏ, ଦୁଇ ଚାର ଖୋଲି ଖାମି ବୋଲି କରି। ନାନା ବାବୁ। ବାବା। ବାବୁ ଘରେ ହେଲା ବୋଲଛଲ। ହେଲା? ହଁ। କାଣା ହେଲା? କାଣା ହେଲା? କିଛି ନାଇଁ ହେବାର ତାଲି। ହଁ। ବାବୁ ବୋଲିଥିଲେ ମୋର 80ଟା ପିଲା। ହଁ। 80ଟା ପିଲା ବୋଲି ଦେଲେ ହେଇଯିବା? ନାଇଁ ହୁଏ। ନନି। ପିଲାକେ ପିଲା ନାଇଁ ବୋଲବେ। ନାଇଁ, ନାଇଁ, 80ଟା ପିଲା ବୋଲି ଦେଲେ ହେଇଯିବା କାଏଁ? ହଏ। ବଡ଼ ପିଲା ହେଇକରି କିଏ ଜନମ ହେଇଥିଲା? ସେ କଥା ପଚରା ହେବା। ହେଟା ପଚରାମି ଛାଡ଼େ ନାଇଁ। 80ଟା ପିଲା ବୋଲି ଦେଲେ ହେଇଯିବା? ସତ୍ କଥା ଲୋ। ହେ ରାଧିକା ବୋଲନ୍ତି, ହେ ମାୟାଧର, ଆର 80ଟା ହଇଲେ ତୁମର କୁମର ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଠୁର ଅଭିନୟ। ଅଏଁଠୁର ଅଭିନୟ ନନ୍ଦର ପୁଅ, ଅଏଁଠୁର ଅଭିନୟ। ନନିଲା, ହଁ। ତାକର 80ଟା ପିଲା ଯେନ୍, ହଁ, ହଁ। ବଡ଼ ପିଲା ହେଇକରି କେନ୍ ପିଲା ଜନମ ହେଇଥିଲା ଯେ ତାର ନାଁ କହିଦେବେ। ହଏ। ଆଠଟା ରାଣୀନୁ, ହଁ। କେନ୍ ରାଣୀ ଗର୍ଭବାସ ଯାଇଥିଲା ଯେ, ହଁ। ସେ ରାଣୀର ନାଁ କହିଦେବେ। ହଁ, ହଁ। ଆଉ ଏଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ବାବୁ ଗୋ, ତମର ତ ଆଠଟା ନାରୀ ମାନେ ମେହେଜି ଗୋ। କେନ୍ ମେହେଜି ତୁମର ପହେଲା ଗର୍ଭବାସ କରିଥିଲା ଯେ କହେବ, ସେ ତାର ନାଁ କହେବ, ଆର୍ ତୁମର ବଡ଼ ପିଲାର ନାଁ କହେବ, ଇଟା କେନ୍ ପୁରାଣ ଥି ଅଛେ ଯେ କହ। କାଣା କେ ଗୋ? ଯେ ରାଣୀକେ ପହେଲା ବିହା ହେଇଥିଲା, ସେ ରାଣୀ ପହେଲା ଗର୍ଭ। ନେ ରେ କୁହ। ଆମେ ଶୁନି ପାଇବା। ଆର୍ କେନ୍ତା ଯେ ପଚରଉଛ ଜାନି ଜାନି? ପହେଲା ବିହା ହେଇଥିଲା ମେହେଜି କେ ବେ ଛୁଆ ନି ହେ ବାନ୍ଧେ ନାଇଁ ଯାସି ଗୋ। କେନ୍ଟା? ଆର୍ ଗୁଟେ ମେହେଜି ଆନଲେ ହେଟା ଆଗଲି ଆସି। ଯେନ୍ଟା ପଚରା ହେଇଛେ ହେଟା କହ। ପିଲାଟା ଫେଲ୍ ନାଇଁ ହେବାର୍ ରେ ମା। ରାଧା କି ଧର। ସଖା, ତ କାଁ ବୋଇଲେ ମାଇଁ ଘରେ ଶୁନଲ? ଏଁ? ତୁମର କେ ରାନୀ ପହେଲା ଗର୍ଭବାସ ଯାଇଥିଲା ବୋଇଲି? ଆର୍ ସେ ଜ୍ୟେଷ୍ଠ ପୁତ୍ର ନାଁ କାଣା? ବଡ଼ ପିଲା ହେଇକରି କିଏ ଜନ୍ମ ହେଇଥିଲା? କେନ୍ ରାନୀର ଗର୍ଭରୁ ଜନ୍ମ ହେଇଥିଲା? ଇଟା ତ? ଇଟା ନି ସେ ପଖନ। ଯେ ଜାନିଛ ବୋଇଲେ କହିଦିଅ ନିଜେ। ମୁଇଁ ଜାନିଥିଲେ ଖନ୍ଦଲା ନେଇ ମୁହିଁ ଦିନ ବା ଫୁଲମତି ବୋଲଦି। ବୋଇଲେ ମୁଇଁ ଟିକେ ଆଉଛେ। ଫୁଲମତି ବୋଲ ଦେବେ। ଆଉଛେ ମୁଇଁ ଟିକେ। ଆର୍ ଭାତ ଖାଇବୁ ଆର୍ ଖଟ ବୋଲି ଶୁଇବୁ। ମୋର୍ ଇଜ୍ଜତ କେ ତଲେ ପକଉଛୁ। କାଁ ହେଲା ଯେ? ହାଁ? ଏଛିନ୍ ଆର୍ ଖାତା ଟୁଙ୍ଗି ଯିବୁ। ରାପି ପକା ପଡ଼ି ସାଙ୍ଗେ ସାଙ୍ଗେ ହେଲି ବୋଲି ତ ଏନ୍ତା ହେଲା। ତୋତେ ତ ମୁଇଁ ରେ ବୁଆ ତୁଇ ଗାଡ଼ି ଫେଲ ବସେଇ ଦେଇଛୁ ଆଜି। କେନ୍ତା? ହାଁ? ସଖା, ଠିକ ଅଛେ। ଏ ରସଲତା ଗୋ ମାଇ ଭାନୁସୁତା। ପୁରା ଛୁଆ। ଏ ତମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ପଚରାବନି, ଆମର ମନ। ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ମାଇ ଭାନୁସୁତା। ତୁମେ ଜାନି ଜାନି ପଚାରୁଛ, ଜାନି ଜାନି ପଚାରୁଛ, ଜାନି ଜାନି ପଚାରୁଛ। ବାବୁ, ଏମାନେ ଜାନି ଜାନି କରି, ତୁମେ ଜାନି ଜାନି ସଭାଠାନେ ମତେ କରୁଛ ହିନସ୍ତା। ରସଲତା ଗୋ ମାଇ ଭାନୁସୁତା। ପ୍ରଥମ ପୁତ୍ର ଜନମ। ମାଇ ଗୋ ରୁକ୍ମିଣୀ ଗର୍ଭ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭ ଉତ୍ପନ୍ନ। ଆଗୋ କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ଜନମିଲା ରତି ଦେବୀର ପତି ଏକା। ରସଲତା ଗୋ ମାଇ ଭାନୁସୁତା। ମୋର ପ୍ରଥମ ପୁତ୍ର ରୁକ୍ମିଣୀଙ୍କର ଗର୍ଭରୁ ଜନ୍ମ ହୋଇଥିଲା। ତାର ନାଁ କାମଦେବ ହୋଇଥିଲା। ସେ କାର ପତି? ରତି ଦେବୀଙ୍କର ପତି ବାବୁ। ତ ଦିନେ କାଣା ହେଇଛେ ଜାନିଛ? ଆଗୋ ରତିକୁ ସମରାସୁର, ମାଇ ଗୋ ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ମାୟା ରୂପ ଧରି ତହିଁ ପତ୍ନୀକି। ଆଗୋ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ରସଲତା ଗୋ ମାଇ ଭାନୁସୁତା। ସଖା, ପ୍ରଥମରେ ରତିକେ ଚୁରାଲା ବାବୁ, ତାପରେ କାହାକେ ଚୁରାବା? ଆଗୋ ରୁକ୍ମିଣୀ ଗର୍ଭୁ ଯେନ୍ ପୁତ୍ର, ଜନ୍ମିଥିଲା ଗୋ ସଙ୍ଗାତ। ଆଗୋ ସମରାସୁର ସେ ପୁତ୍ର, ରାତ୍ରେ ହରି ନେଲା ସତ। ମରୁ ବୋଲି କରି ମାଇ ଗୋ ଜଲରେ ଫିକିଲା ଏକା। ଆର୍ ମରୁ ବୋଲି କରି ମାଇ ଗୋ ସମୁଦ୍ରେ ଫିକିଲା ଏକା। ରସଲତା ଗୋ ମାଇ ଭାନୁସୁତା। ପହେଲା ରତି ଦେବୀକେ ସମରାସୁର ଚୁରେଇ ଆନଲା, ମାୟା କରିକରି ରଖିଦେଲା। ଦୁଇ ନମ୍ବର କାମଦେବ ଯେତେବେଲେ ଦ୍ୱାରିକାରେ ଜନ୍ମ ହେଇଛନ୍, ଯାଇକରି ଯେତେବେଲେ ଚୁରେଇ ଆନୁଛେ, ତାକେ ସମୁଦ୍ରର ପାଏନ୍ ଥି ଫିକି ଦେଲା। ଇ ମରିଯାଉ, ରତି ଦେବୀକେ କେବେ ପାଇ ନି ପାରେ ବଏଲା। ଯେତେବେଲେ ଫିକି ଦେଲା ବାବୁ, କେନ୍ତା ହେଲା ଜାନିଛ? ଆଗ ସେ ପୁତ୍ରକୁ ଏକ ମାଛ ଗିଲି ଦେଲା ଗୋ ସଙ୍ଗାତ। ସେ ପୁତ୍ରକେ ଗୁଟେ ମାଛ ପଲେଇ ଆଲା, ଖାଦ୍ୟ ବଏଲାର ଯେତେବେଲେ ପାନି ପଡ଼ିଗଲା ଟପ୍ କରି ନିକେ, ଖାଦ୍ୟ ବଏଲାର ଟପ୍ କରି ଗିଲି ଦେଲା। ଆଗ ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ରସଲତା ଗୋ ମାଇ ଭାନୁସୁତା। ଯେତ୍କି ସମୟକେ ବାବୁ ଧୀବର ଜାଲ ଖେଲି ଯାଇଛେ, ସେ ଜାଲରେ ଦୈବୀର ଘଟ ସୂତ୍ର ଆସିକରି ସେ ମାଛଟା ପଡ଼ିଗଲା। ଧୀବର ପାଇଲା ସେ ମାଛକେ, ସେ ମାଛକେ କେନ୍ତା କଲା? ଆଗୋ ସେ ମାଛକୁ ସେ ଧୀବର, ବିକିଲା ସମରାକର ଗୋ, ବିକିଲା ସମରାକର। ସେ ମାଛକେ ନେଇକରି ଯେତେବେଲେ ବିକି ନେଇଛେ, କେହନି ନେ ବିକି ନି ପାରଲା, ନେଇକରି ସମରାସୁରର ହସ୍ତରେ ବିକି ଦେଲା। ଆଗୋ ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ରସଲତା ଗୋ ମାଇ ଭାନୁସୁତା। ଯେତେବେଲେ ସମରାସୁର ନେଇକରି ମାଛକେ ଦେଇଦେଲା, ଯେତେବେଲେ କାଟିଦେଲେ ବାବୁ, ସେ ମାଛର ପେଟ ଭିତରୁ ଗୁଟେ ସୁନ୍ଦର ନନ୍ଦନ ବାହାରିଲା। ବାହାରିଗଲା। ଗୁଟେ ପୁଅଟେ ବାହାରିଲା। ହଁ, ହଁ। ତ ସମରାସୁର ବଏଲା, ମୁଇଁ ତାକେ ପୁଅ କରିକରି ପାଳନ କରମି ବଏଲା। ହଏ। ଆର୍ କେନ୍ତା କଲା? କେନ୍ତା କରିଛେ? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା। ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ଦୈବୀର ଘଟ ସୂତ୍ର ଦେଖ, ଯେନ୍ ଲୋକ ସେନକେ ଯାଉଛେ। ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା, ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ରସଲତା ଗୋ ମାଇ ଭାନୁସୁତା। ସଖା, ସେ ପୁତ୍ରକେ ନେଇକରି ରତିକେ ଦେଇଦେଲା ସମରାସୁର ବାବୁ। ତୁଇ ପୁତ୍ରକେ ଲାଲନ ପାଲନ କରିକରି ବଡ଼ କର, ମୋର ଘରେ ତ ପୁଅ ନାଇନ, ମୁଇଁ ତାକେ ପୁଅ କରି ପାଲନ କରମି ବଏଲା। ଯେତେବେଲେ ବାବୁ ରତି ଦେବୀ ତାକେ ପାଲନ କରୁଛେ, ଇ ସମୟକେ କେନ୍ତା ହେଲା? ଆଗୋ ଦିନେ ବ୍ରହ୍ମାଙ୍କର କୁମାର ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। ଦିନେ ବ୍ରହ୍ମାଙ୍କର କୁମାର ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ରସଲତା ଗୋ ମାଇ ଭାନୁସୁତା। ସଖା, ତ ବ୍ରହ୍ମାଙ୍କର କୁମାର ହେଲେ ନାରଦ ବାବୁ। ନାରାୟଣ, ନାରାୟଣ, ଇନଟା ସେନେ ହେନଟା ହେନେ। ନାରାୟଣ, ନାରାୟଣ, ନାରାୟଣ କରିକରି ଯେତେବେଲେ ପହଞ୍ଚିଗଲେ ସମରାସୁର ପୁରକେ, ହଁ, ହଁ। ସେ ଜାଗାରେ ଯେତେବେଲେ ରତି ଦେବୀ ଏବଂ କାମଦେବକେ ଦେଖିଥିଲେ, ରତି ଦେବୀ ତ ବଡ଼ ହେଇକରି ଅଛନ୍, ବେଶ, ବେଶ। କାମଦେବ ତ ଛୋଟ ଅଛନ୍। ଛୋଟ ଅଛନ୍। ସେ ଜାଗାରେ କହିଥିଲେ ରତି ଦେବୀକେ, ଯେ ଇଟା ତୋର ପତି ଆଏ, ବେଶ, ବେଶ। ଆର୍ ତୁଇ ଭଲ ଭାବେ ପାଲି ପୋଷିକରି ବଡ଼ କର। ବେଶ, ବେଶ। ଆର୍ ବଡ଼ ହେଲେ ତୁଇ ସବୁ କଥା କହେବୁ। ହଁ, ହଁ। ତମକୁ ଦୁଇ ଲୋକକେ ମାରବାର ଲାଗି ଚେଷ୍ଟା କରିଥିଲା ସମରାସୁର। ବେଶ, ବେଶ। କିନ୍ତୁ ତୁମର ଭାଗ୍ୟ ବଲରେ ତୁମେ ଦୁହେଁ ଗୁଟେ ଜାଗାନେ ଅଛ। ତମର ଯେନ୍ତା କେ ସେନ୍ତା ହେତା, ଫେର୍ ଯେନ୍ତା କେ ସେନ୍ତା ହେଇଗଲା ନା। ସେ ଜାଗାରେ ନାରଦ ମିଶେଇ ଦେଇଥିଲେ ଦୁଇ ଲୋକକେ। ତମକୁ ଯେନ୍ତା ମୋର ଗୁଣ୍ଡରି ଥି, ମୋର ସାନନ୍ଦ କାକା ମିଶେଇ ଦେଇଥିଲେ ତମକୁ ଆର୍ ଆମର ମନବୋଧ ଭାଇକେ ଗୋ। ହେନ୍ତା। ସଖା, ଇ ସମୟକେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ବାବୁରେ, ଆଗୋ କାମଦେବ ସମରର ଯୁଦ୍ଧ ଯୁଦ୍ଧ ହେଲା ଘୋର ତୋର ଗୋ, ଯୁଦ୍ଧ ହେଲା ଘୋର ତୋର। କାମଦେବ ସମରର ଯୁଦ୍ଧ ହେଲା ଘୋର ତୋର ଗୋ, ଯୁଦ୍ଧ ହେଲା ଘୋର ତୋର। କାମଦେବ ମାରିଦେଲେ ସମରା ମରିଲା ଏକା। ଆର୍ କାମଦେବ ମାରିଦେଲେ ସମରା ମରିଲା ଏକା। ରସଲତା ଗୋ ମାଇ ଭାନୁସୁତା। ଏ ସମୟକେ ଯେତେବେଲେ କାମଦେବ ବଡ଼ ହେଇଗଲା ବାବୁ, ସମରାସୁର ଯେତେବେଲେ ସୁର ପାଇଗଲା, ମୁଇଁ ତ ମାରବାର ଚେଷ୍ଟା କରିଥିଲି, ଇ ଦୁଇ ଲୋକ କେନ୍ତା କରି ଗୁଟେ ହେଇଗଲେ, ନେ ମାରଲେ ନେ ହୁଏନ ବୋଇଲେ ଯେତେବେଲେ ଯୁଦ୍ଧ କଲେ ବାବୁ, କାମଦେବ ସମରାସୁରକେ ମାରିଦେଲେ। ଯେତେବେଲେ ମାରିଦେଲେ, ହେନ ଆର୍ କାଁ କରିବେ, କେନ୍କେ ଯିବେ? ନାରଦ ତ ସବୁ କଥା କହିଦେଇଛେ। କେନ୍କେ ଗଲେ? ଆଗୋ ସମରାସୁରକେ ମାରି ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ସଖା, ଯେତେବେଲେ ଦ୍ୱାରିକାକେ ପଲେଇ ଗଲେ, କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ରସଲତା ଗୋ ମାଇ ଭାନୁସୁତା। ଯେତେବେଲେ ଦ୍ୱାରିକାକେ ପହଞ୍ଚି ଗଲେ, କାମଦେବ ନା ସେନେ ଲୁପ୍ତ ହେଇଗଲା। କେନ୍ ନା ହେଲା ମୋର ବଡ଼ ପିଲାର ନା? ପ୍ରଦ୍ୟୁମ୍ନ ବୋଲିକରି ଲେଖା ହେଇଛେ ଭାଗବତ ଦଶମ ସ୍କନ୍ଧ ଦ୍ୱାରିକା ଲୀଳାରେ। ଭାଗବତରେ ମଧ୍ୟ ପ୍ରଦ୍ୟୁମ୍ନ ବୋଲିକରି ଅଛେ। ପ୍ରଦ୍ୟୁମ୍ନ ହେଲା ତାର ନା, ଜ୍ୟେଷ୍ଠ ପୁଅ, ମୋର ବଡ଼ ପିଲା ହେଇକରି ସେ ଜାଗା ନା ରହେ। ସଖା, ଇଟା କେନ୍ଥି ଅଛେ? ଆଗ ବ୍ରହ୍ମ ପୁରାଣରେ ଅଛି। ତୁମେ ଯାଇ ପଢ଼ ବାଛି ବାଛି ଗୋ, ଯାଇ ପଢ଼ ବାଛି ବାଛି। ଆଗ ଭାଗବତ ଗ୍ରନ୍ଥ ଅଛି। ତୁମେ ଯାଇ ପଢ଼ ବାଛି ବାଛି ଗୋ, ଯାଇ ପଢ଼ ବାଛି ବାଛି। ଏ ବ୍ରହ୍ମ ପୁରାଣର କଥା ଲେଖିଛେ କିରଟୀର ବେଟା। ଏ ଭାଗବତ ଗ୍ରନ୍ଥ ପଢ଼ି ଲେଖିଛେ କିରଟୀର ବେଟା। ରସଲତା ଗୋ ମାଇ ଭାନୁସୁତା। ସଖା, ଏଟା ଭାଗବତ ମଧ୍ୟରେ ଅଛି ଏବଂ ବ୍ରହ୍ମ ପୁରାଣରେ ମଧ୍ୟ ଅଛି। ହେଲା କି ନାଇଁ? ହେଲା କାଁ ଗୋ ମାଉସୀ? ନା ଲୋ ବହୁ। ଓ, ଓ। ଇହାଦେ ହେଲା। ନନୀ ଲୋ। ଓ। ମା, ହେଲାନ ଯେ ସକାଲ ପାଇଲାନ, ଘରକେ ଯ ଯନ ବଲ। ବାବୁ ଗୋ। ଓ। ତୁମର ମୀନା ବଜାର ଖାବ ସକାଲ ପାଇଲାନ, ଆର୍ କିହେ ନି ଘିନନ, ଆର୍ ତୁମର ଘରକେ ଯନ ଗୋ। ଲିପଷ୍ଟିକ ଆନିଛୁ, ଲିପଷ୍ଟିକ ଜହ ଘିନଛୁ। ହେଟା ବି ନି ଚଲବାର୍ ନ। ଲଗେଇ ହେବୁ। ତୁଇ ଲଗେଇ ହ ଆର୍ ସୁଆ। କାଁ ବୋଇଲେ? ତମର ପସରା ଢାପ ନ, ଆର୍ ନି ଘିନ ନ ବୋଲେ। ସକାଲ ପାଇଲେ ନ ବୋଲେ। ଆମେ କା ଭେଦରି ବାଇଗଣ ଆନବାର ଲୋକ ଭାଇ। ଆର୍ କେନ୍ତା ସେ କରିଛ? ଖାଲି ମୁକ୍ତା କେସି, ମୁକ୍ତା କେସି। ଖାବା, ତୋର ତାକତ ହେଲେ ହେବା। ଭେଦରି ବାଇଗଣ ଆସିକରି ଏରିଆ ନି ଆବୁନୁ। ଓଏ, ତୋତେ ଆଇ ନାଇଁ, ଭେଦରି ବାଇଗଣ ଆନିକରି ଏରିଆ ନି ଆବୁନୁ। ଏରିଆ ନି ଆବୁନୁ ଆମେ। ନାଇଁ। ସଖା, ହେଲା ତମେ। ମାଇ ଘରେ କାଁ ବୋଲିଥିଲେ ଜାନିଛ? କାଁ ବୋଲିଥିଲେ? ମୁଇଁ ଗୁଟେ ପଦ୍ମ ପତ୍ରରେ ହଁ, ହଁ। ଜନ୍ମ ହେଇକରି ଶୁଇ ପଡ଼ିଥିଲି ବୋଇଲେ। ହଏ। ଭୀମ ଭୋଇ ମୋର ନାଁ ହେଇଥିଲା ବୋଲଥିଲେ। ବେଲେ। ଧନେଶ୍ୱର ମୋର ପିତା ଦେଖିଲେ, ହଏ। ଘରକେ ନେଲେ, ସତ୍ୟବତୀ ମୋର ମାତାକେ ଦେଲେ। ଦେଲେ। ମତେ ଲାଲନ ପାଲନ କଲେ, ବଡ଼ କଲେ ବୋଇଲେ। ବେଶ, ବେଶ। ଠିକ ହେ। ମତେ ଇନେ ଗୁଟେ କଥା ଡାଉଟ ଲାଗୁଛେ। ଫେର୍ କାଁ ଡାଉଟ ଲାଗଲା? କେନ୍ଟା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଭୀମ ଭୋଇ ଯେ ପୁରୁଷ ଅଟନ୍ତି। ଆରେ, କାଣା ହେଇଗଲା ଏତକ? ଝାଲ ଦେଇଦେବା ସଜନୀ। କାହାକେ? ସବେ ଜାନିଛନ୍ ଯେ ଗୁଟେ ପୁରୁଷ ପିଲାର ନାଁ ଭୀମ ଭୋଇ, ଆର୍ ଭୀମ ଭୋଇ ହଉଛନ୍ ଗୁଟେ ପୁରୁଷ ବୋଲିକରି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଭୀମ ଭୋଇ ଯେ ପୁରୁଷ ଅଟନ୍ତି। ଅଣ୍ଟା ପକେଇଦେମା ଆଜି। ଆଗୋ ସ୍ତ୍ରୀ ହେବେ କେଉଁ ପରି? ଆଗୋ ସ୍ତ୍ରୀ ହେଲେ କେଉଁ ପରି? ଅପମାନ କଥା ସଭାରେ କହୁଛ। କେନ୍ଟା? ଆଗୋ ନେଇ ହେଲା କଥା ସଭାରେ କହୁଛ। ହେଲା କଥା ଏ। ସ୍ତ୍ରୀ ଲୋକ ସ୍ତ୍ରୀ ହେଇକରି ଜନ୍ମ ହେବାର କଥା। ପୁରୁଷ ହେଇକରି କେନ୍ତା କରି ଜନ୍ମ ହେଲ? ଏଟା ମଶା ନେ ଡିଷ୍ଟର୍ବ ହେଇଗଲା। ଆଗୋ ଅପମାନ କଥା ସଭାରେ କହୁଛ। ଆହା। ପୁରାଣ ଦିଅ ବୁଝାଇ ରାଧା ମାଇ। ପୁରାଣ ଦିଅ ବୁଝାଇ। ଯଦି ସତ୍ୟ, ତ୍ରେତୟା, ଦ୍ୱାପର ତିନି ଯୁଗରେ ସ୍ତ୍ରୀ ରୂପରେ ଜନ୍ମ ହେଲ, ବେଶ। କଲି ଯୁଗରେ କାହିଁକି ପୁରୁଷ ହେଇକରି ଜନ୍ମ ହେଲ? ହେଲ, ସମ୍ଭବ? କେ ସମ୍ଭବ ନି ସେ? ଇ ମେହେଜି ଗୁଟେ ମନୁଷ ପିଲା ଯେ ଜନମ ହେବା। ମଶାର ଜନମ ହେସରେ ରଇଖ୍ୟା। ଆରେ ରାଣୀ ବାଣୀ। ଏଟା କେନ୍ ପୁରାଣ ଅଛି ମଧ୍ୟ କହ। ବିଲେଇ ଏନ୍ତା ଛେକି। ନା ଲୋ ବହୁ। ୱା, ୱା। ସତ୍ୟ, ତ୍ରେତୟା, ଦ୍ୱାପର। ଇ ତିନି ଯୁଗେ ତ ତୁମେ ନାରୀ ଅବତାରେ ଜନମ ହେଇଥିଲ। ଇ କଲି ଯୁଗେ ପୁରୁଷ କେନ୍ତା କରି ହେଲ ପରେ ଯେ କହିଦିଅ, ପୁରା ଡାଉଟ କରୁଛନ୍। ନନିଲ। ହଁ, ପୁରୁଷ କେନ୍ତା କରି ହେବେ ନାଇଁ ହେଲେ? କେନ୍ତା କରି ପୁରୁଷ ହେଲ? ହଏ। ଆର୍ କେନ୍ ଗାନୁ ମୋର୍ ସାଙ୍ଗେ ଭେଟ୍ ପଡ଼ିଥିଲ ବୋଲଛନ୍? ହଁ। ନନି। ହଁ। ତୋର କାନ ବାଲ୍ ତୋରା ସେଟ୍ କର ଶୁନବୁ। ଖାତା ଖୁଲ। ଖାତା ଖୁଲୁ। ମା ବୋଲେ ଶୁନୁଥ ବୋଲା। ବୋଲା। ପୃଥିବୀର ଭାର ସହି ନ ପାରି ବସୁଧା ମାତା ଯେ କଲେ ଗୁହାରି ଯେ କହିଲେ ଶୁନ ପୁରୁଷ। ମର୍ତ୍ତପୁରେ ଆମେ ଜନମ ହୋଇମୁ। ଆହା। ଆଗୋ ମର୍ତ୍ତପୁରେ ଆମେ ଜନମ ହୋଇମୁ। ଧୁଲିଆ ବାବା ହୋଇନ କଲି ନାସି, ସତ ଯୁଗ ହେବ ଆସି। ସତ ଯୁଗ ହେବ ଆସି କଲି ନାସି, ସତ ଯୁଗ ହେବ ଆସି। ନନିଲ, ହଁ। ପୃଥିବୀର ଭାରକେ ବସୁଧା ମାତା ସହି ନାଇଁ ପାରସନ୍। ସତ୍ କଥା। ଅନାଦି ପୁରୁଷକେ ଗୁହାରି କରସନ୍। ହଁ, ହଁ। ପ୍ରଭୁ, ହଁ। ପୃଥିବୀର ଭାରକେ ମୁଇଁ ସହି ନାଇଁ ପାରବାର୍। ହଏ। କିଛି ଗୁଟେ ଉପାୟଟେ କର ବୋଲସନ୍। ହଏଲ। ଅନାଦି ପୁରୁଷ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଗୋ ଆଦି ଶକ୍ତି, ତୁମେ ଚିନ୍ତା ନାଇଁ କର। ହଁ, ହଁ। ଇ କଲି ଯୁଗକେ ମୁଇଁ ଧୁଲିଆ ବାବା ହେଇକରି ଜନମ ହେଇକରି ଯାଉଛେଁ। ହଁ, ହଁ। କଲି ଯୁଗକେ ସବୁ ବିନାଶ କରମି ବୋଲସନ୍। ସତ୍ କଥା ଲୋ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ କାଳେ ଆଦି ମାତା କହନ୍ତି ଯା ଅନାଦିଙ୍କର ମୁଖ ଚାହିଁ। ହଁ, ହଁ। ମୁଇଁ ତୁମର ସଙ୍ଗେ ମର୍ତ୍ତପୁର ଯିମି। ହଏ। ଆଗୋ ମୁଇଁ ତୁମର ସଙ୍ଗେ ମର୍ତ୍ତପୁର ଯିମି। ସେବା କରୁଥିମି ରହି ପ୍ରାଣ ସାଇଁ, ସେବା କରୁଥିମି ରହି। ସେବା କରୁଥିମି ରହି ପ୍ରାଣ ସାଇଁ, ସେବା କରୁଥିମି ରହି। ନନିଲ, ହଁ। କାଣା ବୋଲସନ୍ ଆଦି ମାତା ଜାନିଛ? କାଁ ବୋଲସନ୍? ପ୍ରଭୁ, ମୁଇଁ ଜାଗାରେ ଏକଲା ଥିମି ଯେ କାଣା କରମି? ସତ୍ କଥା। ମୁଇଁ ବି ତୁମର ସାଙ୍ଗେ ଯିମି ଯେ। ବଏଲେ ଆଦି ମାତା ଯେନ୍ ନାରୀ କରି ଜନ୍ମ ହେଇଥିଲେ, ହଏ। ମୁଇଁ ବି ତୁମର ସାଙ୍ଗେ ଯିମି। ମୁଇଁ ବି ତୁମର ସାଙ୍ଗେ ଯିମି। ହଁ। ଯେ ମୁଇଁ ତୁମର ସେବା କରମି, ଇନ ମୁଇଁ ଏକଲା ଥିମି ଯେ କାଣା କରମି ବୋଲେ। ହଁ, ହଁ। ସେ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଅନାଦି କହନ୍ତି ଗୋ ଆଦି ଶକ୍ତି, ପୁରୁଷ ରୂପରେ ହେବ ଉତ୍ପତ୍ତି ଯେ, ବହିବି ମବ ଇ ନାମ। କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଆହା। ଆଗୋ କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଲେଖେ ଓ ଏଠୁ ଅଜ୍ଞାନ ନାରାୟଣ, ପଢ଼ ଲେଖ ପୁରାଣ। ପଢ଼ ଲେଖ ପୁରାଣ ନାରାୟଣ, ପଢ଼ ଲେଖ ପୁରାଣ। କାଁ ବୋଇଲେ? ତୁମେ ଯଦି କଲିଯୁଗକେ ଯିବ, ହଁ। ତୁମେ ସ୍ତ୍ରୀ ରୂପରେ ନାଇଁ ଯିବ। କାଁ ହେଲା ଯେ? ତୁମେ ଯଦି ସ୍ତ୍ରୀ ରୂପରେ ଯିବ, ହଁ। କଲିଯୁଗେ ତମକେ ନାଇଁ ମାନତ୍। ହଁ, ହଁ। ତୁମେ ଯଦି ପୁରୁଷ ରୂପରେ ଯିବ, ହଁ। ତମକୁ କଲିଯୁଗରେ ଡରବେ, ତମକେ ମାନବେ ବୋଇଲେ। ହଁ। ଯେ କି ଭୀମ ଭୋଇ ରୂପେ ଯିବ। ହଁ, ହଁ। ଯେ ଆମେ କାଙ୍କଣ ନଗରରେ ଦୁହେଁ ଭେଟ ପଡ଼ମା ବୋଲିଥିଲେ। ବୋଇଲ। ମୁଇଁ ନାହେଲେ ଆଦିମାତା ରୂପେ ଜନମ ହେଇଥିଲି। ହଁ, ହଁ। ନିଜେ ମତେ ବାବୁ ପୁରୁଷ କରିଛନ୍। ହଁ, ହଁ। ଆର୍ ତାପରେ ଅନାଦି ପୁରୁଷ ହେଇଛନ୍। ହଁ, ହଁ। ନନୀ, ନାହେଲେ ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଁ। ଇ ବାବୁ ନିଜେ ମତେ ଭୀମ ଭୋଇ ରୂପେ ଜନମ କରିଛନ୍। ସତ୍ କଥା। ଜନମ ହେବ ଯ ବୋଲିକରି ପଠେଇଛନ୍। ହଁ, ହଁ। ନନୀଲା, ଆମେ କାଙ୍କଣ ନଗରରେ ଦୁହେଁ ଭେଟ ପଡ଼ିଥିଲୁ। ହଁ, ହଁ। ଏଟା ଅଲେଖ ପୁରାଣରେ ଅଛେ। ହଁ। ଖୁଜଲେ ପାଇବ, ନାହେଲେ ଆମର ଅଇଁଠୁ ଗୁରୁନକେ ଯିବ ଯେ ଆନବ ବଲ। ହଏ। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବଲ? ହେଲା। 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 ହଁ। ହଏ। ସକାଲ ବି ବଏଲାନ ଗୋ, କେତେ ଗୁଲଗୁଲା କରସ ଗୋ ଆମକୁ ଏନ୍ତା ହେ। ନନୀଲା। ହେଲା ବୋଲୁଛଁ। କହେଲେ ତ। ନନୀଲା, ବାବୁ ବୋଲିଥିଲେ ମୋର୍ ପିଲାକେ ମାଛ୍ ଗିଲି ଦେଲା ବୋଲିଛନ୍। ହଁ, କହେଲେ ତ। ମାଛ୍ ଗିଲି ଦେଲା ବୋଲିଦେଲେ ହେଇଯିବା? କେନ୍ତା? ନନୀ, ହେ ମାଛର୍ କଥା ଫେର୍ ପଚରାମି। ହଁ। ହେଲା ବୋଲଛନ୍। ହଁ। କିଛି ନାଇଁ ହେବାର୍ ତାଲି। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ ମଚ୍ଛ ଗିଲିଥିଲା ତୁମ ନନ୍ଦନ ଯେ, ସେ ମଚ୍ଛର ନାମ କିସ? ଆରି ସଭା ମଧ୍ୟରେ ବୁଝାଇ କହିବ। ଆଗୋ ଏଇ ସଭା ମଧ୍ୟରେ ବୁଝାଇ କହିବ। ଶୁଣିବେ ଜ୍ଞାନୀ ପଣ୍ଡିତ ଗୋପୀନାଥ, ମୂର୍ଖ ଏଠୁର ଭାଷ। ମୂର୍ଖ ଏଠୁର ଭାଷ ଗୋପୀନାଥ, ମୂର୍ଖ ଏଠୁର ଭାଷ। ନନୀଲ, ହଁ। ବାବୁ ବୋଲିଥିଲେ ମୋର୍ ପିଲାକେ ମାଛ୍ ଗିଲି ଦେଲା ବୋଇଲେ। ହଁ। କେନ୍ ମାଛ୍ ଗିଲି ଥିଲା ଯେ? ହଁ। ମାଛର ନାଁ କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ପତ୍ରେ ଆସ ତ। ବାବୁ ଗୋ! ହଁ, ହଁ। ତୁମର ସେ ବଡ଼ଖା ପିଲାକେ ତ ଗୋ ମାଛ୍ ଗିଲି ଦେଲା। ଯେ କେନ୍ ମାଛ୍ ଗିଲି ଥିଲା? ସେ ମାଛର ନାଁ କହ, ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ କହ। ଇଟା ଭାକୁର ମାଛ୍ ଗିଲି ଥିଲା। ତୋର ବୁଆ ମାଛ୍ ଗିଲି ଥିଲା ଗାଡ଼ ଶୁଆ। ବଞ୍ଜଡ଼ା ପୁରାଣ ଥି ଅଛେ। କା ପୁରାଣ ଥି ଅଛେ? ବଞ୍ଜଡ଼ା। ତୋତେ ଲାଇନି କି ମତେ ସରମ ନି। ଭାକୁର ମାଛ୍ କେନ୍ତା ଗିଲି ପାରଲା? ବଡ଼ ମୁଡ଼ି। ଓଏ, ବଡ଼ ମୁଡ଼ି ଯେ ଗିଲି ଦେଲା। କେନ୍ ମାଛ୍ ଯେ କହ। ଯେ ଇଟା କହେଲେ ଘରକେ ନେବ। ତୁଇ କହ ତ। ନାଇଁ, ପହଲା ଜବାବ କର, କମ ସେ କମ ହଁ ବୋଲ ତ, ନାଇଁ ନେଲେ ନାଇଁ ନେବ। ହଁ ବୋଲ ତ, ଆମର ମନଟା ବୁଝତା ଗୋ। ଆମେ ଦରକାର ନାଇଁ, ଆଗରେ କହ ତ, ତାପରେ ଭାବମୁ। ଇଘର ଦହି ମହି ନାଇଁ ନ କାହେଲେ। ସବୁ ସରି ଯାଇଛେ। ଗାଏ ଗୁରସ୍ ନାଇଁ ଦେବାର ନ କାହେଲେ। ଠିକ ଅଛେ। ଶୁନ ଶୁନ ଗୋ ରାଧା ମାଇ। ହଁ, ହଁ। ତୁମର ହେତା ଚେତା ଦେଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତମେ ମନ କରନ ଦେଇ ଗୋ, ଶୁନ ଶୁନ ଗୋ ରାଧା ମାଇ। ହଉ ରେ। ଏ ତମର ମନ କରନ ଦେଇ ଗୋ, ଶୁଣ ଶୁଣ ରାଧା ମାଇ। ଆରେ ମାଛର କଥା ପଚାରିଲ, ମାଛର କଥା ପଚାରିଲ, ମାଛର କଥା ପଚାରିଲ। ତମକୁ କହେମି ବୁଝାଇ ଗୋ, ଶୁଣ ଶୁଣ ରାଧା ମାଇ। ଏ ତମର ମନ କରନ ଦେଇ ଗୋ, ଶୁଣ ଶୁଣ ରାଧା ମାଇ। ସଖା, ତ ସେ ମାଛର ନାଁ କାଣା? ବେଲ ଦେ। ଆଗ ବୃହତ ବୋଲିଣ ସେ ମାଛର ନାମ, ଶୁଣ ଆଗ ପ୍ରାଣ ଧନ। ଆଗ ବୃହତ ବୋଲିଣ ସେ ମାଛର ନାମ, ଶୁଣ ଆଗ ପ୍ରାଣ ଧନ। ଆଗ ବ୍ରହ୍ମ ପୁରାଣରେ ପ୍ରମାଣ ରହିଛି, ଅଏଁଠୁ କଲେ ରଚନ। ଆଗ ବ୍ରହ୍ମ ପୁରାଣର କଥା, ବ୍ରହ୍ମ ପୁରାଣର କଥା, ବ୍ରହ୍ମ ପୁରାଣର କଥା। ପଢ଼ି ଅଏଁଠୁ ଲେଖଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତମକୁ କହୁଛେ ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ସେ ମାଛ ମାଛର ନାମ ହଉଛେ ବୃହତ ମାଛ। ଇଟା ବ୍ରହ୍ମ ପୁରାଣରେ ପ୍ରମାଣ ଅଛେ। ହଁ, ହଁ। ଆର୍ ସେ ବ୍ରହ୍ମ ପୁରାଣକେ ପଢ଼ିକିରି ଆମର ଠାକୁର ଲେଖିଛନ୍। ହେଲା? ଇହାଦେ ହେଲା କାଁ ଗୋ ମା? ନା ଲୋ ବହୁ। ୱା, ୱା। ହେଲା। ଇମା ଶୁଣି ରାଧିକା ହୋଇଲେ ମୌନ। ଓହୋ, ମଦନ ଭାରତ ନନ୍ଦ ନନ୍ଦନ। ହଉ, ହଉ। ମାଇଲେ ନାଥେ। ଆଗୋ ରାଧେ କବାଟକୁ ମାଇଲେ ନାଥେ। ହଉ ରେ। ଫିଟିଲା ଖଞ୍ଜାର ଗଦି ସହିତେ ଶ୍ୟାମ ଭିତରକୁ ଗଲେ। ଆରୁ ଠରାହି ବୋଲି ବେନି ଭୁଜ ତୋଲି ନାରାୟଣ ନାରାୟଣ। ଏତେ କହି ପଲଙ୍ଗେ ବସିଲେ ନାରାୟଣ। ଆଜ୍ଞା, ଏଠାରୁ ଚରିତ୍ର ହୋଇଲା ଶେଷ, ଦୋଷ ନା ଧରିବ ଆହେ ବିଦୁଷ। ଆଜ୍ଞା, ଏହିଠାରେ ଦଣ୍ଡ କରିଲ ଶେଷ, ଦୋଷ ନା ଧରିବ ଆହେ ବିଦୁଷ। ଆର୍ ତବ କୃପା ବଲେ ଗାଇଲୁ କିଛି। ଆଜ୍ଞା, ତବ କୃପା ବଲେ ଗାଇଲୁ କିଛି। ଗ୍ରନ୍ଥାବଳୀରୁ ପଦ ବାଛି ବାଛି ବୋଲେ ବୈଦ୍ୟନାଥ। ଆର୍ ଆଏ ଦାମୋଦର ଯୋଡ଼ି ବେନି କର ସୁଜନେ ହେ ସୁଜନେ। ଏଥୁ ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। ଦେଖ ପ୍ରଭାତ ସମୟ ହେଲାଣି ଆସି ମୋ ବ୍ରହ୍ମ ରାଶି। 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 କାକ କୋକିଲ କୁମ୍ଭା କୁଆ ଶୁଆ ସାରି। କାକ କୋକିଲ କୁମ୍ଭା ଶୁଆ କୁଆ ସାରି। କାକ କୋକିଲ କୁମ୍ଭା କୁଆ ଶୁଆ ସାରି। କାକ କୋକିଲ କୁମ୍ଭା କୁଆ କୁଆ ସାରି। ରାବ ଦେଲେଣି ରେ ଡାଲରେ ବସି ମୋ ବ୍ରହ୍ମ ରାଶି। ଦେଖ ପ୍ରଭାତ ସମୟ ହେଲାଣି ଆସି ବ୍ରହ୍ମ ରାଶି। ଏ ଦେଖ ପ୍ରଭାତ ସମୟ ହେଲାଣି ଆସି ମୋ ବ୍ରହ୍ମ ରାଶି। ଦେଖ ପ୍ରଭାତ ସମୟ ହେଲାଣି ଆସି ବ୍ରହ୍ମ ରାଶି। ପ୍ରଭାତ ସମୟ ହେଲାଣି ଆସି ମୋ ବ୍ରହ୍ମ ରାଶି। ଦେଖ ପ୍ରଭାତ। ଇଟା କଲେ ଘରକେ ଯିବ। ଆମର କାଁ ହେଲା? ତୋର କେ ଆମର ରେ କୁହା? ଏ! କୁକୁର ସିନା ମଲା ଯେ ଖାର ଗଦା ତେ ଶୁଇଲା, ତୁଇ କେନ ଶୁଇବୁ? ମତେ ଏବାର କୁକୁର ତୁମର ମନ ହେସି ଯେ ତୁମେ ଚାହିଁ ପାରି ଯାଇ ପାରସ। ଆରୁ ନି ହେମୁ। ନା ଲୋ ବହୁ। ୱାଉ ୱା। ମା କରି ଯୁଗର କଥା ତୁମକେ ବାବୁ ପଚରଉଛନ୍ ଲୋ। ନନୀ। କାହାର ଘରେ ଜନମ ହେଇଛ? ତମର କାଣା ଖାଉଥିଲ? ନାଭିକେ କେଁଥି କାଟିଥିଲେ? ତୁମର ମା ବାପା ନା କେନା? ଆଟା କେନ୍ ପୁରାଣ ଥି ଅଛେ ବୋଲେ କହିଦିଅ। ବାବୁ କଲି ଯୁଗର କଥା ପଚରିଛନ୍। ହଏଲ। ନନୀ। ଓ। ଦ୍ୱାପର ଯୁଗରେ ତ ତୁମେ ମରିଗଲ। ହଏ। ହେଲେ କଲି ଯୁଗେ କେନ୍ ରୂପେ ତୁମେ ଜନମ ହେଇଛ ବୋଲଛନ୍। ଆର୍ କେନ ଅଛ, ସୋର ସୁତର ବି ନାଇଁ ବ୍ୟବହାର କରେ। ନନୀଲ। ଓ। ବାବୁ ଯେତେବେଲେ ସୁରସ ବନେ ଶାଲିଲତା ତଲେ ମରିଗଲେ। ହଁ। ବାବୁ ଦାରୁ ବ୍ରହ୍ମ ରୂପରେ ହଏ। ପୁରୀ ନେ ଜଗନ୍ନାଥ କିରି ପୂଜା ପାଇଲେ। ହଁ, ହଁ। ନନୀ, ଓ। ମୁଇଁ ଯେତେବେଲେ ବୃନ୍ଦାବନରେ ମରିଗଲି, ହଁ। ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଏ। ନନୀ, ଓ। ଇ କଲି ଯୁଗେ ତୁମେ କେନ୍ ରୂପେ ଜନମ ହେଇଛ ବୋଲଛନ୍। ହଏଲ। ବାବୁ କଲି ଯୁଗର କଥା ପଚରିଛନ୍। ହଏ। ମା ବୋଲେ ଶୁଣୁଥ ବୋଲ। କହିଦିଅ, ଖିରି ମଗର କଥା ନି ଲାଗୁ ଆମେ। ହଏ ଗୋ, ଆମେ ଯେତେ ଖିଜୁଛୁ। ଆଉ ନାଇଁ। ଆର୍ ତୁମେ ବୋଲେ, ହଏ। ଆମେ ନି ଖିଜତା ହେ। ଏ ମାନେ ଦା ଭଲିଆ ଛାଡ଼ଟା। ଆର୍ ମିର୍ଚା ଲଗେ ସୁତରଟା। ହେବା ନାଇଁ। ଖିସଉତା। ଗୁଟେ ଘାଇ କାଁ ଡାକି ଯାତି ମୁଇଁ। ବାବୁ କଲି ଯୁଗର କଥା ପଚରିଛନ୍। ହଏଲ। ମା ବୋଲେ ଶୁଣୁଥ ବୋଲ। କହିଦିଅଲ। ତୁମର ମା ବାପା ନା କାନା ବୋଲଛନ୍। ହଁ। ତୁମର ନାଭି କାଥି କଟା ହେଇଥିଲା ବୋଲଛନ୍। ହଁ। ତୁମେ କାଣା ଖାଇଛ ବୋଲଛନ୍। ହଁ। ଏଇଟା କେନ୍ ପୁରାଣରେ ଅଛେ ବୋଲଛନ୍। ହଁ, ହଁ। ବୋଲେ ଶୁଣୁଥ ବୋଲ। କହିଦିଅଲ। ଶୁଣ ମୋର କଲିର ଉତ୍ପତ୍ତି। ଆର ଶୁଣ ମୋର କଳିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି, ଶୁଣ ମୋର କଳିର ଉତ୍ପତ୍ତି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥ୍ୱୀ। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥ୍ୱୀ ଗୋ କାହ୍ନୁ ଶ୍ରୀପତି, ଶୁଣ ମୋର କଳିର ଉତ୍ପତ୍ତି। ଆର ସ୍ୱାମୀ ପଠାଇଲେ ମତେ ବାବୁ, ମୁଇଁ ଜନ୍ମିଲି ଧରାରେ ସତେ। ଆର ସ୍ୱାମୀ ପଠାଇଲେ ମତେ, ବାବୁ ମୁଇଁ ଜନ୍ମିଲି ଧରାରେ ସତେ। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଶୁଣ ମୋ କଳିର ଉତ୍ପତ୍ତି। ନନିଲା, ମୋର୍ ସ୍ୱାମୀ ମତେ ପଠେଇଥିଲେ। ହଁ। ଯ ଧରା ପୃଥିବୀକେ ଜନମ ହେଇକରି ବୋଲି କରି। ବଏଲ। ନନୀ, ଯେତେବେଲେ ମୁଇଁ ଧରା ପୃଥିବୀରେ ଜନମ ହେଲି, ହଁ। ନନୀଲୋ, ମୁଇଁ ଛୋଟ ଛୁଆଟେ ହେଇକରି, ହଁ, ସେ ପଦ୍ମପତ୍ରରେ ଖେଲୁଥିଲି। ହଁ, ହଁ। ଏକେ ମୁଇଁ ଭୀମ ଭାଇ ରୂପେ ଜନମ ହେଇଥିଲି। ହଁ, ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର ସତବତୀ ମୋର ମାତା କୁଳେ ଧରିଲେ ଝଟତି। ହଇଲା। ଆର ସତବତୀ ମୋର ମାତା କୁଳେ ଧରିଲେ ଝଟତି। ଶୁଣ ମୋର କଳିର ଉତ୍ପତ୍ତି। ନନୀଲୋ, ହଁ। ଧନେଶ୍ୱର ମୋର ପିତା, ହଁ। ସେଇ ପଦ୍ମବନକେ ଯାଇକରି, ବଏଲ। ସେଇ ପଦ୍ମପତ୍ରରୁ ମତେ ପାଛୋଟି କରି ଆନିକରି, ହଁ। ନେଇକରି ମୋର ସତ୍ୟବତୀ ମାତାକେ ଦେଇଦେସନ୍। ବଏଲ। ଯେ ମୋର ସତ୍ୟବତୀ ମାତା ମତେ ଟୋପ କରି କୁଲେ ଧରସନ୍। ନି ଧରବେ, କେନ୍ତା କରବେ? ବାବୁ ବୋଲିଥିଲେ, କେନ୍ ଅସ୍ତ୍ରରେ ତୁମ ନାଭି କଟା ହେଇଛା ବୋଲଛନ୍। ବଏଲ। ନନୀ, ସେ ଅସ୍ତ୍ର ନା କହେବ ବୋଲଛନ୍। କହିଦିଅଲ। ଆର ସୁବର୍ଣ୍ଣ କଟାରି ଧରି ଏ ମୋର୍ ତ ନାଭି କାଟିଲେ ଶ୍ରୀହରି। ଆର ସୁବର୍ଣ୍ଣ କଟାରି ଧରି ଏ ମୋର୍ ତ ନାଭି କାଟିଲେ ଶ୍ରୀହରି। ଆର୍ କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଆର୍ କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଶୁଣ ମୋର କଳିର ଉତ୍ପତ୍ତି। ନନୀଲୋ, ହଁ। ସୁବର୍ଣ୍ଣର ଚକୁରେ ଯେତେବେଲେ ମୋର୍ ନାଭିକେ କାଟି ଦେସନ୍, ହଁ। ସେନୁ ମୁଇଁ କ୍ଷୀର୍ ନାଇଁ ପାଇକରି, ବଏଲ। କେତେ ନି କେତେ କାନ୍ଦି ବସି। ହଁ। ଯେ ସେ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ବଏଲ। କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ମାତା ସହି ନ ପାରି। ବାବୁ ଗୋ ଧର୍ମକୁ କଲେ ଗୁହାରି। ସ୍ତନେ କ୍ଷୀର ବାହାରିଲା, ଥାଏ ମନ କରି ଶାନ୍ତି। ସତେ କେଁ? ଆରେ ସ୍ତନେ କ୍ଷୀର ବାହାରିଲା, ଥାଏ ମନ କରି ଶାନ୍ତି। ଶୁଣ ମୋର କଳିର ଉତ୍ପତ୍ତି। ନନୀ, ମୋର୍ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ହଏ। ଧର୍ମ ଦେବତାକେ ଯେତେବେଲେ ଗୁହାରି କରସନ୍, ହଁ, ହଁ। ମୋର୍ ମାତାର ସ୍ତନରେ ଯେତେବେଲେ କ୍ଷୀର ହେଲା, ହଁ। ସେ କ୍ଷୀରକେ ମୁଇଁ ପାନ କରିଥିଲି। ଜୀବନ ବଚଲା ବି ଲାଗିଥିବା ରେ। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ? ହଁ। ପୁରାଣର ନାଁ କହିଦେବ ବୋଲିଛନ୍। କହିଦିଅଲ। ନନୀ। ହଁ। ହଏ ଗୋ। ଆର୍ ଅଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। ଆର୍ ଅଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆର୍ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଳିର ଉତ୍ପତ୍ତି। ନନୀ, ବାବୁ କାଣା ବୋଲିଥିଲେ ଜାନିଛ? ହଁ। ତିନି ଯୁଗ ଗଲା ବିତି, ତୁମେ ମୋର ଜୀବନର ସାଥୀ। ନନୀ, ସତ୍ୟ, ତ୍ରେତୟା, ଦ୍ୱାପର। ହଁ, ହଁ। ନନୀ ଲୋ, ସତ୍ୟ ଯୁଗରେ ମୁଇଁ ଲକ୍ଷ୍ମୀ ହେଇଥିଲି। ହଁ, ହଁ। ସତ୍ୟ ତ୍ରେତୟାରେ ମୁଇଁ ସୀତା ହେଇଥିଲି। ହଁ। ଦ୍ୱାପର ଯୁଗରେ ମୁଇଁ ରାଧା ହେଇଥିଲି। ହଁ। ଇ କଲି ଯୁଗେ କେ ରୂପେ ଅଛ ଲୁକି କରି ମୋର୍ ସାଙ୍ଗେ ଭେଟ ନାଇଁ ପଡ଼ି ବୋଲଛନ୍। ହଁ। ନନୀ ଲୋ, ଇ କଲି ଯୁଗରେ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ହଁ, ହଁ। ନନୀ, ମୁଇଁ ଭୀମ ଭୋଇ ରୂପେ ଜନମ ହେଇଛେଁ, ଆର୍ ବାବୁ ଅନାଦି ପୁରୁଷ ହେଇଛନ୍। ହଁ, ହଁ। ଇ ବାବୁ ନିଜେ ମତେ ଭୀମ ଭୋଇ କରିଥିଲେ। ନନୀ, ନାହେଲେ ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଁ, ହଁ। ନିଜେ ବାବୁ ମତେ ଭୀମ ଭୋଇ କରିଛନ୍। ହଁ, ହଁ। ଆର୍ ତାପରେ ଅନାଦି ପୁରୁଷ ହେଇଛନ୍। ହଁ। ଚାରି ଯୁଗେ ମୁଇଁ ବାବୁର ସାଙ୍ଗେ ଅଛେଁ। ବାବୁ ତିନି ଯୁଗେ ବୋଲଛନ୍ ସିନେ। ହଁ, ହଁ। ବାବୁର ସାଙ୍ଗେ ମୁଇଁ ସାଙ୍ଗେ ସାଙ୍ଗେ ଚାରି ଯୁଗେ ଅଛେଁ ମୁଇଁ। ଅଲେଖ ପୁରାଣରେ ଅଛେ, ହଁ, ହଁ। 91 ପୃଷ୍ଠାରେ ଅଛେ। ହଁ, ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଅଏଁଠୁ ଗୁରୁ ନିକେ ଛୋକରମାଲକେ ଯିବ ଯେ ଆନବ ବୋଲ। ଯେନ୍ଟା ପଚରେଇଥିଲ ହେଟା ହେଲା। ହେଲା। କେଁ ବୋଲ? ଯେନ୍ଟା ପଚରେଇଥିଲ ହେଲା କି ନି ହେ ଗୋ ଛେଲ ବହଲିଆ? ବଚ୍ଚା ହେଲା, ହେଲା, କବାଟଟା ଖୋଲି। ନନୀ ଲୋ। ଏତେ ଜଲଦି। କାଁ ହେଲା ଗୋ, ଦହି ମହି ଟିକେ ଦେ ତ ଚାଟମୁ। ସେ ବର୍ତ୍ତିଆ ଯେତେ ମଲମଲ ତ ପରଲା ବୁହି ଜହ ମଲମଲ ହଉଛୁ। ଦହି ଟିକେ ଦବ ଗୋ। ପରଲା ବୁହି ଆଘ ଆଘ ଯିବା, ବରଘରିଆ ପଛେ ଯିବା। ହଏ, ଦୁଇ ଚାର ଖୋଲି ଖାଇମି ବୋଲି କରି। ନାନା ବାବୁ। ବାବୁ ଘରେ ହେଲା ବୋଲଛଲ। ହେଲା? ହଁ। କାଣା ହେଲା? କାଣା ହେଲା? କିଛି ନାଇଁ ହେବାର ତାଲି। ହଁ। ବାବୁ ବୋଲିଥିଲେ ମୋର 80ଟା ପିଲା। ହଁ। 80ଟା ପିଲା ବୋଲି ଦେଲେ ହେଇଯିବା? ନି ହୁଏ। ନନୀ। ପିଲାକେ ପିଲା ନି ବୋଲବେ। ନାଇଁ, ନାଇଁ, 80ଟା ପିଲା ବୋଲି ଦେଲେ ହେଇଯିବା କାଏଁ? ହଏ। ବଡ଼ ପିଲା ହେଇକିରି କିଏ ଜନମ ହେଇଥିଲା? ସେ କଥା ପଚରା ହେବା। ହେଟା ପଚରାମି ଛାଡ଼େ ନାଇଁ। 80ଟା ପିଲା ବୋଲି ଦେଲେ ହେଇଯିବା? ସତ୍ କଥା ଲୋ। ହେ ରାଧିକା ବୋଲନ୍ତି, ହେ ମାୟାଧର, ଆର 80ଟା ହଇଲେ ତୁମର କୁମର ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଠୁର ଅଭିନୟ। ଅଏଁଠୁର ଅଭିନୟ ନନ୍ଦର ପୁଅ, ଅଏଁଠୁର ଅଭିନୟ। ନନୀ ଲୋ, ହଁ। ତାକର 80ଟା ପିଲା ଯେନ୍, ହଁ, ହଁ। ବଡ଼ ପିଲା ହେଇକରି କେନ୍ ପିଲା ଜନମ ହେଇଥିଲା ଯେ ତାର ନାଁ କହିଦେବେ। ହଏ। ଆଠଟା ରାଣୀନୁ, ହଁ। କେନ୍ ରାଣୀ ଗର୍ଭବାସ ଯାଇଥିଲା ଯେ, ହଁ। ସେ ରାଣୀର ନାଁ କହିଦେବେ। ହଁ, ହଁ। ଆଉ ଏଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ବାବୁ ଗୋ, ତମର ତ ଆଠଟା ନାରୀ ମାନେ ମେହେଜି ଗୋ। କେନ୍ ମେହେଜି ତୁମର ପହେଲା ଗର୍ଭବାସ କରିଥିଲା ଯେ କହେବ, ସେ ତାର ନାଁ କହେବ, ଆର୍ ତୁମର ବଡ଼ ପିଲାର ନାଁ କହେବ, ଇଟା କେନ୍ ପୁରାଣ ଥି ଅଛେ ଯେ କହ। ନାଇଁ, କେବଡ଼ି ମାନେ ତ କିଛି ଶୁନି ପାଇଲ। କାଣା କେ ଗୋ? ଯେ ରାନୀକେ ପହେଲା ବିହା ହେଇଥିଲା, ସେ ରାନୀ କହେବାକୁ ପହେଲା କହ। ନେ ରେ କୁହ। ଆମେ ଶୁନି ପାଇବା। ଆର୍ କେନ୍ତା ଯେ ପଚରୁଛ ଜାନି ଜାନି? ପହେଲା ବିହା ହେଇଥିଲା ମେହେଜିକେ ବେ ଛୁଆ ନି ହୁଏ, ବାନ୍ଧେ ନାଇଁ ଯାସି ଗୋ। କେନ୍ଟା? ଆର୍ ଗୁଟେ ମେହେଜି ଆନଲେ ହେଟାକେ ଆଗଲି ଆସି। ଯେନ୍ଟା ପଚରା ହେଇଛେ ହେଟା କହ। ପିଲାଟା ଫେଲ୍ ନାଇଁ ହେବାର୍ ରେ ମା। ରାଧାକେ କା ଧର। ସଖା, ତ କାଁ ବୋଇଲେ ମାଇଁ ଘରେ ଶୁନଲ? ଏଁ? ତୁମର କେ ରାନୀ ପହେଲା ଗର୍ଭବାସ ଥିଲା ବୋଇଲି? ଆର୍ ସେ ଜ୍ୟେଷ୍ଠ ପୁତ୍ରର ନାଁ କାଣା? ବଡ଼ ପିଲା ହେଇକରି କିଏ ଜନ୍ମ ହେଇଥିଲା? କେନ୍ ରାନୀର ଗର୍ଭରୁ ଜନ୍ମ ହେଇଥିଲା? ଇଟା ତ? ଇଟା ନି ସେ ପଖନ। ଯେ ଜାନିଛ ବୋଇଲେ କହିଦିଅ ନିଜେ। ମୁଇଁ ଜାନିଥିଲେ ଖନ୍ଦଲା ନେଇ ବୁହିତି ନକୁ ବା ଫୁଲମତି ବୋଲତି। ବୋଇଲେ ମୁଇଁ ଟିକେ ଆଉଛେ। ଫୁଲମତି ବୋଲ ଦେବେ। ଆଉଛେ ମୁଇଁ ଟିକେ। ତୁଇ ଆର୍ ଭାତ ଖାଇବୁ ଆର୍ ଖଟ ବୋଲି ଶୁଇବୁ। ମୋର୍ ଇଜ୍ଜତକେ ତଲେ ପକଉଛୁ। କାଁ ହେଲା ଯେ? ହାଁ? ଏଛିନ୍ ଆର୍ ଖାତା ଟୁଙ୍ଗି ଯିବୁ। ରାପି ପକା ପଡ଼ି ଯାଉଛେ ସାଙ୍ଗେ ହେଲି ବୋଲି ତ ଏନ୍ତା ହେଲା। ତୋତେ ତ ମୁଇଁ ରେ ବୁଆ, ତୁଇ ଗାଡ଼ି ଫେଲ୍ ବସେଇ ଦେଇଛୁ ଆଜି। କେନ୍ତା? ହାଁ? ସଖା, ଠିକ୍ ଅଛେ। ରସଲତା ଗୋ ମାଇ ଭାନୁସୁତା। ପୁରା ଛୁଆ। ଏ ତମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ପଚରାବନି, ଆମର ମନ। ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ମାଇ ଭାନୁସୁତା। ତୁମେ ଜାନି ଜାନି ପଚାରୁଛ, ଜାନି ଜାନି ପଚାରୁଛ, ଜାନି ଜାନି ପଚାରୁଛ। ବାବୁ, ଏମାନେ ଜାନି ଜାନି କରି, ତୁମେ ଜାନି ଜାନି ସଭା ଠାନେ ମତେ କରୁଛ ହିନସ୍ତା। ରସଲତା ଗୋ ମାଇ ଭାନୁସୁତା। ଶୁଣୁଥ ବଲ। ଆଗୋ ପ୍ରଥମ ପୁତ୍ର ଜନମ, ମାଇ ଗୋ ରୁକ୍ମିଣୀ ଗର୍ଭ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭ ଉତ୍ପନ୍ନ। ଆଗୋ କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ଜନମିଲା ରତି ଦେବୀର ପତି ଏକା। ରସଲତା ଗୋ ମାଇ ଭାନୁସୁତା। ମୋର ପ୍ରଥମ ପୁତ୍ର ରୁକ୍ମିଣୀଙ୍କର ଗର୍ଭରୁ ଜନ୍ମ ହୋଇଥିଲା। ତାର ନାଁ କାମଦେବ ହୋଇଥିଲା। ସେ କାର ପତି? ରତି ଦେବୀଙ୍କର ପତି ବାବୁ। ତ ଦିନେ କାଣା ହେଇଛେ ଜାନିଛ? ଆଗୋ ରତିକୁ ସମରାସୁର, ମାଇ ଗୋ ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ମାୟା ରୂପ ଧରି ତହିଁ।